ଓ ଲାଲ ମନ୍ଦରାଜ, ସୁନ୍ଦର ଦିଶୁଛୁ ମାଗୋ, ଦହନା ମାଲେ ଯଶୁ କରି। ଆଚ୍ଛା। ଓ ଲାଲ ମନ୍ଦରାଜ, ସୁନ୍ଦର ଦିଶୁଛୁ ମାଗୋ, ଦହନା ମାଲେ ଯଶୁ କରି। ଆଚ୍ଛା। ଓ ଗାଁର ମଝାକୁଲି ପଡୁଛେ ଗହୁରି, ଭକତ ଭିଡ଼ ଲାଗିଅଛ ଲାଗିଛେ ଗହଲି। ବାପରେ! ଓ ଗାଁର ମଝାକୁଲି ପଡୁଛେ ଗହୁରି, ଭକତ ଭିଡ଼ ଲାଗିଅଛ ଲାଗିଛେ ଗହଲି। ସତେ ଲାଗିଛେ କେଡ଼େ ଗହଲି। ଆଚ୍ଛା। ଓ ଲାଲ ମନ୍ଦରାଜ, ସୁନ୍ଦର ଦିଶୁଛୁ ମାଗୋ, ଦହନା ମାଲେ ଯଶୁ କରି। ଲାଲ ମନ୍ଦାର, ଆଜି ଖତ୍ରା ଦିଶୁଛ ଯେ, ମୁକଲା ବାଲେ ଖୋଜିଛ ମନେ। ସୁନ୍ଦର। ହଁ। ଲାଲ ମନ୍ଦାର, ଆଜି ଖତରା ଦିଶୁଛୁ ଯେ ମୁକଲା ବାଲେ ଖୋଜିଛ ମନେ ବୋଲି ତ। ହଁ। ଏ ଦୁର୍ବାଦଲ କେ ଆର୍ ମିନକେତନ କେ ଅନୁମାନ କରତ ତାକର ବାଲ ବୋଲି ଅଛେ କେଁ? ବାଲ ନାଇଁ, ଡୁପ୍ଲିକେଟ ବାଲ ଲଗେଇ। ହେନ ତୁଇ ମଲି ନେଇକରି ଖୋଜବୁ ଯେ ଏଟା ପଡ଼ିବା କି ରହବା ହେନ ମନେ? ହଁ। ରହବା ହୋ ଆଜ୍ଞା। ହେଁ? ବେଶ। ତ ଗୀତ ଯେନ୍ତା ଭାଇରାଲ ହେଇଛେ, ହେନ୍ତା ଦେମା। କାଁ ବୋଲବା ଭାଇନା? ଏ ଗୀତା ଯା, ଗୀତା ଯା, ତାର ଗିନି ଗିନା ଗିନି ଗୀତା ଗିନା ଗିନା ଘୁମ, ଗୀତା ଗିନା ଗିନା ଘୁମ। ହେଁ? ଲାଗିଥିବା। ହଁ, ହଁ। ଇଆଡ଼େ ଆମର ପାୟଲ ଟିଭି ୟୁଟ୍ୟୁବ ଚ୍ୟାନେଲ ଲାଗିଛନ୍ ବାବୁ। ବେଶ। ଆଉ ବି ଅନେକ ୟୁଟ୍ୟୁବର ଭାଇମାନେ ଅଛନ୍, ତାଙ୍କର ନାଁ ମାନେ ତ ମୁଇଁ ଜାନି ନାଇଁ। ଆଉ ସମସ୍ତ ୟୁଟ୍ୟୁବ ଚ୍ୟାନେଲ ଭାଇମାନେ ଅଛନ୍, ତ ବଢ଼ିଆ ହିସାବେ ସୁଟିଂ କରିକି ଛାଡ଼ବେ। ବେଶ। ଏଟା ଆମର ଅନୁରୋଧ ହେ। ହଁ, ହଁ। ଯେହେତୁ ଅତି ଦୂର ଦୂରାନ୍ତରୁ ଆସିଛନ୍ ଭାଇମାନେ। ବେଶ, ବେଶ। ଠିକ୍ ହେ? ଇଆଡ଼େ ପରେ ଗାଇବ, ଇଆଡ଼େ ପରେ ଗାଇବ। ସବୁଆଡ଼େ ଦେମା କିନ୍ଦ୍ରି କିନ୍ଦ୍ରି। କେନ୍ତା ଅଛେ? ହଁ, ହଁ, ହଁ। ଉଡ଼ା, ଉଡ଼ା। ହଁ। ଏ ଗି ଯା ଯା, ଗି ଯା ଯା, ତା ଗି ଗି ଯା ଗି ଗି ଯା ଗି ଯା ଗୋ। ଗି ଯା ଗି ଯା ଗି ଯା ଗୋ। ହେ! ହଳଦୀ ରଙ୍ଗର ସୁହା ଶାଢ଼ୀ ବନି ହେଇଥିଲେ ଯୋଡ଼ି, ମନ ଦିଆନିଆ ଭଲ ପାଉଥିଲେ ଲୁକି ଲୁକି କରି। ଲା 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 ଲା। ଗୁଟେ ନଜର ଖାଲି ରଖିଥା ମତେ, ଦୁଃଖେ ସୁଖେ ସାହା ହେବୁ ଗୋ ମତେ। ଗୁଟେ ନଜର ଖାଲି ରଖିଥା ମତେ, ଦୁଃଖେ ସୁଖେ ସାହା ହେବୁ ଗୋ ମତେ। ପାଦ ତୋର ପଦେ ଶରଣ, ଭକ୍ତି ଭରେ ଗାଉଛେ ତୋର ଗୁଣ। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ ମାଗୋ। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ ମାଗୋ। ଓ ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛୁ ମାଗୋ। ଇଆଡ଼େ ପରେ ଦେମା। ଆରେ ମିନକେତନ ଆର୍ ଦୁର୍ବାଦଲ। ହଁ, ହଁ। ତମକୁ ଲାଲ ମନ୍ଦାର ଗୋ ବୋଲବେ ଯା। ସୁନ୍ଦର। ହଁ, ହଁ। ଗୁଟେ କଥାଟେ କହୁଥିଲେ ଆମର ଦୁର୍ବାଦଲ ଦା ଯେ ତୁମେ ଏନ୍ତା ଗୁଟେ ଗୁଟେ ଗୀତେ ଭାଇରାଲ କରବ ତ। ଆରେ ବାବୁ, ତୁମର କେତେଟା ଗୀତ ଭାଇରାଲ ହେଲାନ, କେନ୍ କୀର୍ତ୍ତନ ପାର୍ଟିଟା ଗାଉଛନ ମତେ ଟିକେ କହ ତ। ହାଁ? ଆଉ ଗୁଟେ କଥା କହୁଥିଲେ। କାଣା? ଇଟା କୁଷ୍ଠଗୁରୁ ନୁହେଁ ସେ। ହଁ। ଆରେ ମୁଇଁ କୁଷ୍ଠଗୁରୁ, କରମସାନୀ, ଅର୍କେଷ୍ଟ୍ରା, ମେଲୋଡି ସବୁ କରି ପାରମି। ବେଶ। ତୁମେ ଦୁଇଟା କରି ପାରବ? ତୁମର ହେତ୍କି ଔକାତ ଅଛେ? କାଏ? ଆର୍ ଗୁଟେ କଥା କହୁଥିଲେ, ଯଦି କୁଷ୍ଠଗୁରୁ କରବ, ଘରେ କରବ ବୋଇଲେ। ଆରେ ବେଟା, ଘରେ କୁଷ୍ଠଗୁରୁ ମାନେ କରାଯାସି। ତୁଇ କରମସାନୀ ଯେନ୍ ନାଚିଟା ନାଚୁଥିଲୁ, ଏଟା ଘରେ କରସୁ କେଁ, ହେନ୍ତା ନାଚି? ଆହାଁ? ତୁଇ ଯେନ୍ ହେ ପ୍ରକାରର ଯେନ୍ ଡ୍ୟାନ୍ସଟା ମାରୁଥିଲୁ, ହେ ଡ୍ୟାନ୍ସଟା ଘରେ କରସୁ କେଁ ହେନ୍ତା? ଉପରାର ଅଭ୍ୟାସ ଅଛେ ଘରେ କରି କରି କିନି। ଅଭ୍ୟାସ କରୁଛେ। ରହ ତ, ଯାର ଯେନ୍ ଅଭ୍ୟାସ ଥିସି, ଆଜ୍ଞା, ଚୁନ୍ନି ଗାର କଥା, ଚୁନ୍ନିର କଥା କହୁଥିଲା, ଯଦି ଚୁନ୍ନି ଗା ଥରେ ଖାଇ ଯାଇଥିବା, ବାଧ୍ୟ ସେନକେ ଯିବା। ବୋଲେ ଉପରାର ଅଭ୍ୟାସ ଅଛେ ଘରେ, ବୋଲେ ଘରର କଥା ନା କହେ କେଁ। ତ କେନ୍ତା ଅଛେ? ହଁ, ହଁ। ଆରେ ଦିହେଁ ପିନ୍ଧିଥିସୁ ଲାଲ ଶାଢ଼ୀ। ହଁ, ଦେମା ଟିକେ ଝଲକ। ଆରେ ଗୁଟେ ନଜର ଖାଲି ରଖିଥା ମତେ, ସୁଖେ ସୁଖେ ସାହା ହେବୁ। ଗୁଟେ ନଜର ଖାଲି ରଖିଥା ମତେ, ସୁଖେ ସୁଖେ ସାହା ହେବୁ। ମତେ ତୋର ମତେ ଶରଣ, ଭକ୍ତି ଭରେ ଗାଉଛେ ତୋର ଗୁଣ। ଲାଲ ମନ୍ଦିରେ ଆଜି ସୁନ୍ଦର ଦିଶୁଛୁ ମାଗୋ ଧନବାଲେ ଦେଶୁ କହନି। ଲାଲ ମନ୍ଦିରେ ଆଜି ସୁନ୍ଦର ଦିଶୁଛୁ ମାଗୋ ଧନବାଲେ ଦେଶୁ କହନି। ହେବା, ହେବା, ହେବା। ଆରେ ଦିହେଁ ପିନ୍ଧିଥିସୁ ଲାଲ ଶାଢ଼ୀ, ହାତେ ପିନ୍ଧିଥିସୁ ଲାଲ ଚୁଡ଼ି, ଖଣ୍ଡା ଖରପରକେ ଧରି କରି ମାଗୋ, ଦୁଷ୍ଟକେ କରସୁ ନିବାରି। ଦିହେଁ ପିନ୍ଧିଥିସୁ ଲାଲ ଶାଢ଼ୀ, ହାତେ ପିନ୍ଧିଥିସୁ ଲାଲ ଚୁଡ଼ି, ଦିହେଁ ପିନ୍ଧିଥିସୁ ଲାଲ ଶାଢ଼ୀ, ହାତେ ପିନ୍ଧିଥିସୁ ଲାଲ ଚୁଡ଼ି, ଖଣ୍ଡା ଖରପରକେ ଧରି କରି ମାଗୋ, ଦୁଷ୍ଟକେ କରସୁ ନିବାରି। ଖଣ୍ଡା ଖରପରକେ ଧରି କରି ମାଗୋ, ଦୁଷ୍ଟକେ କରସୁ ନିବାରି। ତାର ମଝା କୁଡ଼ି ପଡୁଛେ ମହୁରି, ଭକ୍ତ ହିତ ଲାଗି ଗଛ ଲାଗିଛେ ଗହରି। ତାର ମଝା କୁଡ଼ି ପଡୁଛେ ମହୁରି, ଭକ୍ତ ହିତ ଲାଗି ଗଛ ଲାଗିଛେ ଗହରି। ଗଛ ଲାଗିଛେ କେଡ଼େ ଗହରି। ଲାଲ ମନ୍ଦାରେ ଆଜି ଖତରା ଦିଶୁଛେ ସବ ଡଙ୍ଗୁଲାବାଲେ। ଲାଲ ମନ୍ଦାରେ ଆଜି ସୁନ୍ଦର ଦିଶୁଛେ ସବ ଡଙ୍ଗୁଲାବାଲେ। ଯଶୁ କହରି। ବେଶ। ଗାନା ଗୁଟେ ଭଜନ ଦେ। ହୋ, ହୋ। ହୋ। ତ ବାବୁରେ, ହେବା, ହେବା। ରୂପକ ତାଲରେ ଗୁଟେ ଗୀତ ଗାଇଛନ୍, ଦୁହି ପାର୍ଟି ଗାଇଛନ୍, ଆମର ଗୁରୁ ପାର୍ଟି ବି, ଆରି ପାର୍ଟି ବି। ତ ହେନ୍ତା ରୂପକ ତାଲରେ ଗୁଟେ ଡିଫିକଲ୍ଟ ଗୀତଟେ ଗାମାରେ ବାବୁ। ନାଇଁ କେଁ? ତ ଭାଇମାନଙ୍କର ଭଲ ପାଇବାର ହେ। ବେଶ। କିଛି ଦିନ ଆଗଲି ନୁ ଆକ୍ସିଡେଣ୍ଟ ହେଇକରି ବି ଯାକେ ଆସବାର କେ ପଡ଼ିଛେ ଭାଇମାନଙ୍କର ମାଙ୍କର ଆଶୀର୍ବାଦ। ଆଚ୍ଛା, ଆଚ୍ଛା। ତ କିଛି ବି ଯଦି ଭୁଲ ଭାଲ ଥିବା ମାଫ କରବେ। ରୂପକ ତାଲରେ ଦୁହି ଲୋକ ଗାଇଛନ୍। ତ ହେ ରୂପକ ତାଲରେ କେନ୍ତା କରି ଗୁଆ ଯାସି? ଛାନା ବି କನ್ನଡ଼ା ଗାଇଲେ ଗୁଟେ ରାଗେ, ଆର୍ ଯେନ୍ ଭଜନ ଗାଇଲେ ବି ଗୁଟେ ତାଲେ ଗାଇଲେ ଦୁହି ପାର୍ଟି। ତ ହେ ରୂପକ ତାଲରେ ଗୁଟେ ଭାବପୂର୍ଣ୍ଣ ଓଡ଼ିଶୀ ନେଇକି ଯିମାରେ ବାବୁ। ହଁ, ହଁ। ନାଇଁ କେଁ? ସା ରେ ମା ପ ନି। ସା ରେ ନି ଧା। ନାଚରେ ସଜନୀ। ନାଚ ରେ, ନାଚ ରେ, ନାଚ ରେ ସଜନୀ। ସା ରେ ସା ରେ ମା ମା ରେ ମା ରେ ମା ପା ପା ମା ପା ମା ପା ନି ନି ପା ନି ପା ନି ସା ସା। ସା ରେ ମା ପା ରେ ସା ନି ସା। ସା ନି ଧା ପା ମା ଗା ରେ ସା। ଗା ମା ପା ଗା ମା ପା ଗା ମା। ରେ ମା ପା ନି ମା ପା ନି ସା। ରେ ମା ପା ନି ମା ପା ନି ସା। ରେ ମା ପା ନି ମା ପା ନି ସା। ତାଲଟା ବାବୁ, ରୂପକ ଏ, ମାତ୍ରା ହଉଛେ 7 ଏ। ଆରେ ଯେନ୍ ଗୀତ ମାନେ ଗାଉଛନ୍, ତାର ତାଲ ମାନ ଟିକେ କହିକିରି ଗାଇଲେ ଭଲ୍ ଲାଗ୍ବା। ବେଶ। ଲାଗିଥିବା। ନାଚ ରେ ସଜନୀ, ନାଚ ରେ, ନାଚ ରେ, ନାଚ ରେ ସଜନୀ। ମଧୁର ମନ୍ଦରେ ନୂପୁର ମଧୁର ମନ୍ଦରେ ନୂପୁର ଚନ୍ଦରେ। ପୁରା କମ୍ପିଟିସନ ଚାଲୁଛେ, 700 ବେଗେ ଜାଣିକି। ହଁ। କେନ୍ତା ଅଛେ? ଲାଗେ କଟକ ମଳୟ ତନେ। ଲାଗେ କଟକ ମଳୟ ତନେ। ବାଜେ ମୁରାରୀ ମଧୁର ତାନେ। ବାଜେ ମୁରାରୀ ମଧୁର ତାନେ। ରୁଣୁ ଝୁଣୁ ଝଙ୍କାର ନାଦେ ମନ ବିଭୋର। ରୁଣୁ ଝୁଣୁ ଝଙ୍କାର ନାଦେ ମନ ବିଭୋର। ରାସେ ରଚାଇ ମନ। ମନ ଚିତର ହର। ରାସେ ରଚାଇ ମନ। ମନ ଚିତର ହର। ରଙ୍ଗ ଧର ଠାଣି, ରଙ୍ଗ ଧର ଠାଣି, ରଙ୍ଗ ଧର ଠାଣି। ନାଚ ରେ ସଜନୀ। ନାଚ ରେ, ନାଚ ରେ, ନାଚ ରେ ସଜନୀ। କେନ୍ତା ଅଛେ ବାବୁ? ନା ପଡ଼େ, ନା ପଡ଼େ। ତ ଦେମା। ହଁ, ହଁ। ଇଆଡ଼େ ଟିକେ ଦେମା। ଗୀତ ଆଜ୍ଞା, ସଙ୍ଗୀତ, ନୃତ୍ୟ ଏବଂ ତାଳର ପରିମାପକକୁ କଣ କୁହାଯାଏ? ବେଶ, ବେଶ। ହେ ଜିନିଷ ମାନେ ଜାନବାର୍ କେ ପଡ଼ବା ଭଡ଼କା ପାର୍ଟି ତମକୁ। ହଁ, ହଁ। 40 ବରଷ ଗୀତ ଗାଲନ, କିଛି ଜଣା ନାହିଁ। ବେଶ। ରୂପକ ତାଲର ଗାଉଛ ଲେକିନ୍ ଇଟା ରୂପକ ତାଲ ବୋଲି ବି ନାଇଁ ଜାନିଥିବେ ମାନେ, ଦେଖ। ନାଇଁ ଜାନିପାରବେ। ହଁ। ଲାଗେ କଟକ ମଳୟ ବାଜେ ମୁରଲୀ ମଧୁର ତାନେ। ବାଜେ ମୁରଲୀ ମଧୁର ତାନେ। ରୁଣୁ ଝୁଣୁ ଝଙ୍କାର ନାଦେ ମନ ବିଭୋର। ରୁଣୁ ଝୁଣୁ ଝଙ୍କାର ନାଦେ ମନ ବିଭୋର। ରାସେ ରଚାଇ ମନ। ମନ ଚିତର ହର। ରାସେ ରଚାଇ ମନ। ମନ ଚିତର ହର। ରଙ୍ଗ ଧର ଠାଣି, ରଙ୍ଗ ଧର ଠାଣି, ରଙ୍ଗ ଧର ଠାଣି। ନାଚ ରେ ସଜନୀ। ନାଚ ରେ, ନାଚ ରେ, ନାଚ ରେ ସଜନୀ। ନାଚ ରେ ସଜନୀ। ନାଚ ରେ, ନାଚ ରେ, ନାଚ ରେ ସଜନୀ। ନାଚ ରେ, ନାଚ ରେ, ନାଚ ରେ ସଜନୀ। କାଁ ବୋଲ? ଖାଲି ସମ୍ବଲପୁରୀ ହେବା। ତୋର୍ ସାଙ୍ଗେ ମୁଇଁ ଜାରିଙ୍ଗରେ ଭେଟ୍ ପଡ଼ିଥିଲି। ମୁଇଁ ବହୁତ ଖୁସି ଅଛେଁ। ଦଉଛେ, ବେଶ। ବାଜନା ମାନେ ଟିକେ ଭଲ୍ ବଜା। ଏନୁ ନା ଶୁନବ, ହେ ତ କେନ୍ତା ଫେର୍ କାଁ, କିଏ ତୋତେ ରିସିଭ୍ କରବା ଦେ? କମେଡି କର ବୋଲୁଛନ୍ ଯେ, ଇନୁ କେ ରିସିଭ୍ କରବା? ତ ବାବୁରେ, ଟିକେ ଗାନା। ଶୁନ ତ। ଶୁନ ତ। ହଁ ଆଜ୍ଞା। ତୁମେ ଘରେ ବନ୍ଧା ଗରା ଥିବ। ଇ ମେଢ଼ି ମିଲି ଗରା କାମ ଦେବା। ହେ କି ନି? ଆରେ ବନ୍ଧା ଗରାର ତାଲି ଯେନ୍ତା ଢିଡ଼ିସ୍ ଢିଡ଼ିସ୍ ମାଡ଼ ପଡୁଥିବା। ହେ ହୋ। ଇ ମେଢ଼ି ମିଲି ଗରା। ଗୀତ ଜମା ଭାଇମାନଙ୍କର ଫରମାଇଶ ନୁ ଲାଗିଥିବା। ବଂଶୀ ବାଲେ ବେଶ। କହ୍ନେୟା ମଲେ। ଆଚ୍ଛା ରେ। ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇ ଦେ। ହଁ। ଆଚ୍ଛା। ବଂଶୀ ବାଲା କହ୍ନେୟା ମୋରେ, ବଂଶୀ ବାଲା କହ୍ନେୟା ମୋରେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ। ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ। ତୋରା ତୋରେ ରହି ଯାଇଛେ, ମୋର୍ କଥା କେ ନାଇଁ ଭୁଲତେ। ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ରହ ତ, ମିନକା ତ ନିନ୍ଦା କରି ଯେ ଗଲି ସେ ହାତକେ। କହନ ସଜନୀ ପ୍ରାଣିତା ଦାନ୍ତା ଗାଉଛି। ଘରେ ଯାହା ଗାଇବୁ ପୁରା ଖୁଲା ଖୁଲା। କହନ ସଜନୀ ନଖାତି କାଁକରି ଗାଉଛି ରେ। ପୁରା ହୃଦୟ ଖୋଲିକିରି ଗାଇବୁ, ଯେନ୍ ଗୀତ ଗାଇବୁ। ହେ ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର, ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ। ଏ ଭଗବାନ, ଇଟା କାଣା କଲୁ ରେ? ଏ ଜନମ ସଜା ମତେ ଦେଲୁ ରେ। ହସବାର ଆଗନୁ, ଖେଲବାର ଆଗନୁ, ପ୍ରେମ ପିରତିର୍ ଘର ଭାଙ୍ଗି ଦେଲୁ ରେ। ଏ ଭଗବାନ, ଇଟା କାଣା କଲୁ ରେ? କେନ୍ ଜନମ ସଜା ମତେ ଦେଲୁ ରେ। ହସବାର ଆଗନୁ, ଖେଲବାର ଆଗନୁ, ପ୍ରେମ ପିରତିର୍ ଘର ଭାଙ୍ଗି ଦେଲୁ ରେ। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରିଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରିଦେ। ଏ ବାବୁ। ତାଲ ଟିକେ ଦେମା। ତାଲ ଟିକେ ଦେମା। ନାଇଁ କେଁ? ତ ଲାଗିଥିବା। ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରେଇଦେ, ମୋର୍ ଧନ ସାଙ୍ଗେ ମୋର୍ ମୁଲାକାତ କରେଇଦେ, ମୋର୍ ପ୍ରିୟା ସାଙ୍ଗେ ମୋର୍ ମୁଲାକାତ କରେଇଦେ। ବେଶ। ଏ ଭଜନଟେ ଦେବ। ତ ବାବୁ, ଇଟା ହଉଛେ ଯେନ୍ କରମ୍ ସାନି ବରଷ ବରଷ ଧରିକି ଆମେ ନାଚି ଆଉଛୁଁ, ଇଟା ଓମ୍ଫେଡ ମାଲକରଟା। ଯା ବି ହଉ, ଯାର ଖାଇବୁ, ଶୁଣନ୍ତୁ। ଯାର ଖାଇବୁ, ତାର ଗାଇବୁ କି ନି? ଲଡ଼ା କେଲା ନା କଣ? ପୁରା ପୁରା ଦେମା। ଆମେ ଯାର ଖାମା, ତାର ଗାମା। ତ ଆଜି ଓମ୍ଫେଡ ବାଲେ ଯେହେତୁ କରିଛନ୍, ଆର୍ ଗାଏ ରଖଲା କେତେଟା କାମ ଦେସି। ଗାଏ ପାଲା କିଏ? ପାଲା ହଉଛନ୍, ଗାଏ ହଉଛନ୍ ଆଦିମାତା ନିଜେ। ସତ୍ କଥା ବାବୁ। ସେ ଅଭିଶାପରେ ଗାଏ ହେଇଯାଇଛନ୍। ହଁ। ଆଚ୍ଛା, ଓ ଗାଏକେ ଯଦି ରଖଲୁ, ପହଲା କଥା ଦେହର ବେମାର ଯାଏସି। ସତ୍ କଥା। ଡେଲି ଯଦି ତୁଇ ଯଦି 10 ଥର ଇନ୍ତା ଆଉଁସିବୁ, ତୋର ଦେହ ବ୍ଲଡ ପ୍ରେସର ହିଁ ନାଇଁ ରହେ, ଇଟା ଗ୍ୟାରେଣ୍ଟି ହେ। ସତ୍ କଥା। ତାର ବାଦରେ ଯଦି ତାର ଗୁରସ୍ ପିଇଲୁ କେତେ ଉପକାର ହଉଛେ ଏନ୍ତା ଭାବି ନିଅ। ଆରେ ଦହି ଖାଇଲୁ, ଖିରସା ଖାଇଲୁ। ଖିରସା ଖାଇଲୁ, ଗୁରସ୍ ପିଇଲୁ, ମହି ପିଇଲୁ, ତାର ସାଙ୍ଗେ ପଇସା ବି ପାଇଲୁ। ଆର୍ ଲକ୍ଷ୍ମୀ ସେବା ଯଦି, ଗାଏ ସେବା ପୁରା ଲକ୍ଷ୍ମୀ ସେବା ସାଙ୍ଗେ ସମାନ ହେ। ଯଦି ଲକ୍ଷ୍ମୀ ସେବା ଯଦି କଲା ସାଙ୍ଗେ ପୁରା ବହୁତ ସମାନ ହେ। ଗାଏ ଯଦି ଅଛେ ତୋର ଘରକେ କୌଣସି ବିପଦ ନା ବି ଆସେ, ଆର୍ ତାର ବି ଗୋରୁ ମାତା ଏନ୍ତା ଗୋଟେ ଜିନିଷ ହେ, କାହାରି ଲୋନ୍ ଲାଗିକିରି ନା ଯାଏ। ତ ବାବୁରେ, ହଁ, ହଁ। ଗୋ ସେବା, ଗୋ ସେବା ଗୁଟେ ମହାନ ସେବା ହେ। ଇ ସେବା ଦ୍ୱାରା କାଣା ଅଛେ? କାଣା? ଓ! ଗୋ ମାତା ଆମର ମା ରେ ଭାଇ, ଗୋ ମାତା ଆମର ମା, ଏ ସତେ ଗୋ ମାତା ଆମର ମା। ମା। ବେଶ। ଗୋ ମାତା ଆମର ମା ରେ ଭାଇ, ଗୋ ମାତା ଆମର ମା। ଗୋ ମାତା ଆମର ମା ରେ ଭାଇ, ଗୋ ମାତା ଆମର ମା। ଓ! ମାର କାମ କରୁଛେ। ହଁ, ହଁ। ମାର କେତେଟା କାମ କରୁଛେ। ବାବୁ, ଓ। ଆରେ ମାରେ ମା ରୂପେ ଆମକୁ ଯୋଗାଉଛେ କ୍ଷୀର। ମା ରୂପେ ଆମକୁ ଯୋଗାଉଛେ କ୍ଷୀର। ଧରୁଛୁ ତୋର ନାଁ, ଏ ସତେ କିଏ ଧରୁଛୁ ତୋର ନାଁ? ଗୋ ମାତା ଆମର ମା ରେ, ଗୋ ମାତା ଆମର ମା। ସତ୍ କଥା ଆଜ୍ଞା। ବେଶ। ମା ରୂପେ ଆମକୁ ତାର କ୍ଷୀର ପ୍ରଦାନ କରୁଛେ, ଯାହାର ଦ୍ୱାରା ଅନେକ ପ୍ରୋଟିନ ଆମକୁ ଆମର ଶରୀରକେ ଲାଭ ମିଳୁଛେ ବାବୁ। କେତେ ବେମାରୀ ବଛୁଛନ୍ ବି। ଆମର ଗୁରସ୍ ପିବାର ଦ୍ୱାରା ଆମର ହାଡ଼ ମାନେ ଶକ୍ତ ହଉଛେ। ତ ଆମେ ଗୁଟେ ଜିନିଷ ଧ୍ୟାନ ଦେମା ଯେ ଆଜକାଲି ଦୁନିଆ ଦି ମା ବହେନ ମାନେ ଖର୍ସି ଯେନ୍ତା ବୋଲସୁଁ, ହଁ। ଗୋବର, ଗୋବର, ତାକେ ବହୁତ ଘୃଣା କରସନ୍। କିନ୍ତୁ ଗୋବରର ଗୁଟେ ଏତ୍କି ମହତ୍ୱ ଅଛେ। ବେଶ। ଆଗ କାଲର ଲୋକ ମାନେ ନାକଡୁଣି ଫାଟଲେ ଆଜ୍ଞା ଗୋବରକେ ନାକେ ଚୁଟି। ଆର୍ ଗୁଟେ ବଡ଼ ଦୁଃଖର କଥା କହେମି, ସମାଜର ଇ ବଡ଼ ଦୁଃଖର କଥାଟେ କହେମି ଆଜ୍ଞା। ଆରେ ଅତି ପଢ଼ା କୁକୁର ଚରା, ଅତି ପଢ଼ା କୁକୁର ଚରା। ବୁଝି ପାରଲ କି ନି? ଯଦି ଜହ ପଢ଼ଲେ କି ନି, କୁକୁର ଚରେଇ ଯିବେ, ଗାଏ ଚରା ବାଲା ନା ଚରା। ତ ବାବୁରେ, ଆମେ ଯେତେ ଅନେକ ଶୁଭ କାମନା କରସୁଁ, ଶୁଭ କାମ ମାନେ କରସୁଁ, ତ ସେ ସମୟ ଦି ଆମର ଗୋମାତାର ଗୋବରକେ ନେଇକିରି ପହଲା ଲିପା ଯାଏସି, ଶୁଦ୍ଧ କରାଯାଏସି। ଗୋବରର ହେତ୍କି ମହତ୍ୱ ଅଛେ ବାବୁ। ସେ ଜାଗା ଗୋବର ପାଏନ୍ ଯଦି ଝିଟି ହେଲୁ ତୁଇ, ସବୁଦିନ ଲାଗି ପୁଣ୍ୟ ହେଇଯିବ ବୋଲିକିରି କହେସନ୍ ବାବୁ। ଆଚ୍ଛା, ଆଚ୍ଛା। ଏଟା ଅନେକ ପ୍ରମାଣ ଅଛେ। ହଁ, ହଁ। ତ ଏନ୍ତା ହିସାବେ ଗାଈଙ୍କର ଅନେକ ବର୍ଣ୍ଣନା ରହିଛେ। ଆମେ ଯାହା ବି ଜାନଲୁ କହେଲୁ, ତ ଭାଇମାନେ ଅଛନ୍ ବି, ଯାହା ତାଙ୍କର ଦ୍ୱାରା ହେବା। କହେବେ। ଆଜ୍ଞା ମାନେ କହେବେ। ତ ଲାଗିଥିବାର କଥା। ବେଶ। ତ ଗୁଟେ ଝୁମେଟେ ଦେମା ରେ ପିଲା। ବେଶ। ନାଇଁ କେଁ? ଭଜନଟେ ଦେବ, ପଛେ ଝୁମେରେ ଦେମା। ଝୁମେରେ ଲାଷ୍ଟ କର୍ମା, ଭଜନଟେ ଦେବ। ହଁ, ଝୁମେରେ। ହଁ। ବେଶ। ତ କେନ୍ତା ଅଛେ? ହଁ, ହଁ। ତ ଗୁଟେ ଝୁମେଟେ ନେଇକି ଯିମା। ଆରେ ମୁରଲୀ ବାଜେ। ନା ରେ ଭୈୟା। ହୋ, ହୋ, ହୋ। ମୁରଲୀ ବାଜେ ନା ରେ ଭୈୟା, ବାଂଶୁରୀ ବାଜେ ନା। ଆଚ୍ଛା। ନନ୍ଦଲାଲା ମନମୋହନ କେ ମିଠା ମୁରଲୀ ବାଜେ ନା। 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 ମୁରଲୀ ବାଜେ। ବେଶ। ହଁ? ନନ୍ଦଲାଲା ମନମୋହନ କେ ମିଠା ମୁରଲୀ ବାଜେ ନା। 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 ନାଇଁ, ନନ୍ଦଲାଲା ନା। ନାଇଁ ଭାଇ, ନାଇଁ ଭାଇ, ए रंग रचाए जमुना की सब कदम की छैया। कदम की छैया। गोप गोपाली हवे जहाँ। धरे तोर पाया हो, धरे तोर पाया। ओहो। ଝୁମେର୍ ଗାଉଥିଲେ। କାଁ ଝୁମେର୍ ଗୁଟେ ଗାଇଲେ ସାର୍? ଆର୍ ମତେ ମିଲକେତନ କିନି ଗୁଟେ ନାଚିଟେ ଦେଖେଇଦେଲା ହୋ। କାଁ ନାଚିବ? ଦେଖା ଦେଖି। ଆଜ୍ଞା ମାନେ ଆଇଲା କହିନ, ନାଚି ନା ପାରିଥିବା ଲିଠି ବଲବ କହିନ ଗୁଟେ। ହଁ। ଇଥିର୍ ପହଲା, ହଁ, ଝୁମେର୍ ବାହାନା ମାନେ ଗାମା। ହଁ? ରହ ତ। ଏ ମିଲକେତନ ଗୁଟେ ନାଚିଟେ ନାଚିଥିଲା ଯେ, ସେଟା ଲିଠି ଆଇଲା ନାଚ ଆଇନ୍ତା ନାଚି ଟିକେ ଦେଖାବ ବୋଲିଥିଲା। ହଁ। ହଁ। ଅନ୍ତରା ଟିକେ ବଲ। ହଁ। अरे रंग रचाए जमुना की सब कदम की छैया, हो कदम की छैया। गोप गोपाली हवे जहाँ धरे तोर पाया, हो धरे तोर पाया। झुमुर झुमुर मदन रानी। झुमुर झुमुर मदन रानी। राधा नाचे ना। नंदलाला मनमोहन के मिठा मुरली बाजे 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 ना। वाह, वाह, वाह। କ୍ଲାସିକାଲ ଯେତେବେଲେ ତକ୍ ଆବ ତୁମେ ଭଟଗାଁ ପାର୍ଟି ସରଗମ ଉପରେ ଗାଇବ ଗୀତ, ସାରେଗାମା ପାଧାନି ଏନ୍ତା ମାନେ ଥିବା। ଆର୍ ଯେବେ ଦେଖବ, ଘରେ ପରୀକ୍ଷା ନ ପଡ଼ିଥିବ, ନଈ ବଢ଼ିର ଆତ୍ମକାହାଣୀ ଲେଖ ବେଲାକେ ହଡ଼ା ବଳଦର ଆତ୍ମକାହାଣୀ ଲେଖୁଛନ୍ ଭଟଗାଁ ପାର୍ଟି। ସବୁଦିନ ଗୁଟେ ଗୀତ। ହଁ। ଗୁଟେ ଭଜନଟେ ଦେମା। ହଁ, ଏଟା ଗୁଟେ ନାଚି ଫିରାଲି ନ। ୟା ଆଇନେ ଗୁଟେ, ଏ ବାବୁ, ବଲ ତ ଦେଖମା। ଏ ଗୁଟେ ନାଚି, ଇ ନାଚି ନାଚିଥିଲା, ଫିରେ ସାଇଲି ନ, ନାଚିବୁ ବୋଲିଥିଲା। ହଁ। ଆଲା କହିନବ। ଦେଖ ନ, ଇଟା ହଉଛେ କି ନି? ହଁ। ହେ, ଲମ୍ ନାଇଁ, ପହଲା ଇ ନାଚି ଷ୍ଟେପ୍, ଦେଖ। ହଁ, ବାବୁରେ। ଓହୋ, ଇଟା ନାଚୁଛି, ଇଟା ତ, ହେଟା କାଁ ନାଚିନି? ଗୁଟେ ଭଜନ ଦେମା। ଓ, ଏଟା କାଁ ବଡ଼ ନାଚି ଆରେ? କାଁ ବଡ଼ ନାଚି ଏଟା? ମୁଇଁ ଡ୍ୟାନ୍ସର। ତ ଲାଗିଥିବା। ଦେ ରେ ନା। ଦେ ରେ ନା। ଦେ ରେ ନା। ନି ସା ନି ସା ନି ଧା ଧା ପ ମ ଗା ମ ଗା ରେ ଗା ମ ଗା ରେ ସା ନି ସା ରେ। ନି ରେ ସା। ମାଗିଥିଲି ଖାଲି କରୁଣା ଟିକିଏ। ବେଶ, ବେଶ। ମାଗିଥିଲି ଖାଲି କରୁଣା ଟିକିଏ। ହାତୀ ଘୋଡ଼ା ମାଗି ନାହିଁ। ଶ୍ରୀମନ୍ଦିର ଆଗେ ଦୀପ ଜାଳି ଜାଳି ଭିକାରୀ ହେଲି ମୁହିଁ। ଶ୍ରୀମନ୍ଦିର ଆଗେ ଦୀପ ଜାଳି ଜାଳି ଭିକାରୀ ହେଲି। ବାବୁରେ। ମା ଦେଇଥିଲ କଜଲ ଗାର, ଇଟା ଗୁଟେ କି ସବୁଦିନ ତୋର ୟୁଟ୍ୟୁବ କେନ୍ ଚ୍ୟାନେଲ ଚଲବା ହେତୁ? ସବୁଦିନ ନୂଆ ନୂଆ। ମାଗିଥିଲି ଖାଲି କରୁଣା ଟିକିଏ। ମାଗିଥିଲି ଖାଲି କରୁଣା ଟିକିଏ। ହାତୀ ଘୋଡ଼ା ମାଗି ନାହିଁ। ଶ୍ରୀମନ୍ଦିର ଆଗେ ଦୀପ ଜାଳି ଜାଳି ଭିକାରୀ ହେଲି ମୁହିଁ। ଶ୍ରୀମନ୍ଦିର ଆଗେ ଦୀପ ଜାଳି ଜାଳି ଭିକାରୀ ହେଲି ମୁହିଁ। ଶ୍ରୀମନ୍ଦିର ଆଗେ ଦୀପ ଜାଳି ଜାଳି ଭିକାରୀ ହେଲି। ସବୁ ପେଣ୍ଡାଲରେ ହର ହର ନୂଆ ନୂଆ। ଆରେ, କୌଣସି ୟୁଟ୍ୟୁବ ଚ୍ୟାନେଲରେ ଯେନ୍ ଗୀତ ଭାଇରାଲ ନାଇଁ ହେଇଥିବା, ହେନ୍ତା ଗୀତ ମାନେ ଦେବୁ। ଆର୍ କ୍ୟାସେଟ କେନ୍ତା ନା ବାହାରିଥିବା, ସେ ଗୀତ ପରେ ଗାଇବା। ହଁ, ସବୁଦିନ କପିରାଇଟ ସେଟା। ଭଜନ ଯାହା ମୁଁ ଜାଣିଥିଲି, ସବୁ ତ ଗାଇ ସାରିଛି। ପୂଜା ମନ୍ତ୍ର ଯାହା ଶିଖିଥିଲି, ସବୁ ତ ଜପି ସାରିଛି। ଭଜନ ଯାହା ମୁଁ ଜାଣିଥିଲି, ସବୁ ତ ଗାଇ ସାରିଛି। ନାଇଁ। ତ ବାବୁ, କଳାର ସମ୍ମାନ ରଖି ହଁ, ହଁ। ଅନେକ ଭକ୍ତ ଭାରତୀୟ ମୁଦ୍ରା ପୁରସ୍କାର କରିଛନ୍। ଆଚ୍ଛା, ଆଚ୍ଛା। ସେ ମା ଜଗଦ୍ଧାତ୍ରୀ ମା କରମସାନୀ ବିଦ୍ୟା ସମସ୍ତଙ୍କର ମନୋଭୀଷ୍ଟ ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦ ସାଗରେ କବା। ହରି ବୋଲ। ଆଉ ଏକ ବାର। ହରି ବୋଲ। କୃଷ୍ଣେ କରୋତି କଲ୍ୟାଣଂ ଦୁର୍ଗେ ଦୁର୍ଗତି ନାଶିନୀ। ମା କରମସାନୀ ପ୍ରସାଦରୁ ସମସ୍ତ ଭକ୍ତ ଚିରଞ୍ଜୀବୀ ହୋଇ ରହୁନ୍ ବୋଲ ଆନନ୍ଦ ସାଗରେ କବା। ହ୍ୟାଲୋ। ଝୁମେରି ଆଇନ। ସେକ୍ରେଟାରୀ ଆଜ୍ଞା କାଁ ବୋଲୁଛନ୍, ସେମାନେ ବାହାର, ଷ୍ଟେଜ ଖାଲି ହେଲାନ। ଲୋକ୍ ପଲେଇ ଯିବେ, ଏମାନେ ବାହାରିବେ ଯେ କାଁ କାମ କରବା? ଆସ, ଆସ, ଆସ ଟିକେ। ଜଲଦି ଆସ, ଷ୍ଟେଜ ଖାଲି ହେଲାନ। କେତେ ହେଲାନ? ଏରେ ତ ଡାକ ଦେବା ବୋଇଲେ କାନ? ଏଥର ବେଶ ହେଲାନ।